ହ୍ୟାଲୋ, ହାଏ, ନମସ୍କାର। ଝାରମୁଣ୍ଡା ରେଲୱେ ଷ୍ଟେସନରୁ କିଛି ଦେଖମା। ଆଉ ଦେଖୁନ୍ କେନ୍ତା ଗୁଟେ ମାନେ ବାଦଲିଆ ପାଗ୍, ବର୍ଷା ପାଗରେ ଆମେ ଆପଣମାନଙ୍କୁ କିଛି ଦେଖାବାର୍ ଲାଗି ଝାରମୁଣ୍ଡା ରେଲୱେ ଷ୍ଟେସନକେ ଆସିଛୁଁ। ଆଉ ଆଗକେ ବି ଦେଖମା, ଟୋଟାଲ ଜାନବାର୍ ଲାଗି ଚେଷ୍ଟା କର୍ମା, କାଣା କାଣା ହଉଛେ, କାଣା କାଣା ନାଇଁ। କିନ୍ତୁ ତାର୍ ଆଗରୁ ଲାଇକ୍ଟେ କରବେ, ସେୟାରଟେ କରବେ ଆଉ ସବସ୍କ୍ରାଇବ୍ କରବେ। ବହୁତ ବଢ଼ିଆ ଆମର୍ ପରିବେଶରେ ଝାରମୁଣ୍ଡା ରେଲୱେ ଷ୍ଟେସନଟା, ଯେନ୍ଟାକି ବୌଦ୍ଧ ଜିଲ୍ଲାର ସାତଟା ରେଲୱେ ଷ୍ଟେସନ ଭିତରୁ ଗୁଟେ, ସେଟା କମ୍ପ୍ଲିଟ୍ ହେଇଗଲାନ। ଆଉ ଯଦି ବି 100% ପୁରା କମ୍ପ୍ଲିଟ୍ ନାଇଁ ହେବାର୍, ତାହେଲେ ଫିର୍ ବି ବହୁତଟେ କାମ ସରିଗଲାନ। ବର୍ତ୍ତମାନ ଟ୍ରେନ୍ ଚାଲବାର୍ କିଛି ଆଉ ଅସୁବିଧା ନାଇଁନ, ଯେହେତୁ ସବୁ ସରିଗଲାନ। ଦେଖୁନ୍ କେତେ ସୁନ୍ଦର ଭାବେ ଛୋଟଟେ ବନିଛେ, କିନ୍ତୁ ପାସେଞ୍ଜର ସେଡ୍ ବି ବହୁତ ବଢ଼ିଆ ବନିଛେ। ଆଉ କେତେ ସୁନ୍ଦର ମାହୋଲ ଦେଖୁନ୍। ଆମର୍ ଇ ଝାରମୁଣ୍ଡା ରେଲୱେ ଷ୍ଟେସନଟା ନାଗପାଲି ବୋଲି ଗୁଟେ ଗାଁଟେ ଅଛେ, ଆଉ ନାଗପାଲି ପାଖେ ଏକା ଅଛେ। ସେଥିର୍ଲାଗି ଇ ଏରିଆରେ ଆପଣମାନେ ଯେତେବେଲେ ଗଲେ ଆସ୍ବେ, ଯଦି ଝାରମୁଣ୍ଡା ରେଲୱେ ଷ୍ଟେସନ ବୋଲେ ବହୁତ ଲୋକ୍ କନଫ୍ୟୁଜରେ ପଡ଼ିଯାଏସନ୍, କେନ୍ ଜାଗାରେ ଅଛେ କାଣା ବୋଲିକିରି। ସେଥିର୍ଲାଗି ମୁଇଁ ଆପଣମାନଙ୍କୁ କହିଦଉଛେଁ, ଇନ ଇ ଝାରମୁଣ୍ଡା ରେଲୱେ ଷ୍ଟେସନଟା, ଆକ୍ଚୁଆଲି ଝାରମୁଣ୍ଡା ଗାଁଟା ଇ ସାଇଡ୍ ମାନେ ସୋନପୁର ସାଇଡ୍କେ ଯେନ୍ଟା ହେବା, ସେ ସାଇଡ୍ରେ ଆଉ କିଛି ଦୂର ଆଗେ ଅଛେ, 2-3 କିଲୋମିଟର ଆଗେ। ଆଉ ଇଟା ନାଗପାଲି ବୋଲି ଗାଁଟେ ଅଛେ, ସେ ନାଗପାଲି ଗାଁରେ ଅଛେ। ଇନୁ ଦେଖୁନ୍, ରେଲୱେ ଷ୍ଟେସନର ଜଷ୍ଟ ଟିକେ ଆଗେ ଆମର୍ ଗୁଟେ ସ୍କୁଲଟେ ଅଛେ, ସରକାରୀ ସ୍କୁଲଟେ। ଆଉ ଯେନ୍ ସରକାରୀ ସ୍କୁଲର କି ଜଷ୍ଟ ପାଖେ ପାଖେ ଆମର୍ ରେଲୱେ ଷ୍ଟାଫ୍ କ୍ୱାର୍ଟର ବନୁଛେ, ବର୍ତ୍ତମାନ ବି ଇନକମ୍ପ୍ଲିଟ୍ ଅଛେ। ଆଉ ସେନର୍ କାମ ଯେହେତୁ ବର୍ଷା ହଉଛେ, ଚାଲିଛେ ଫିର୍ ବି। ଆଉ ଷ୍ଟେସନର ସାମ୍ନାରେ ଦେଖୁନ୍, ସାମ୍ନା ଫେସ୍ଟା ଯେନ୍ ଅଛେ, ବର୍ତ୍ତମାନ ବହୁତ କାଦୋ ହେଇଛେ। କାଦୋ ହେଇଥିବାର୍ ଲାଗି ସେନ କିଛି କାମ କରି ନାଇଁ ହେବାର୍। ଆଉ ଦେଖୁନ୍, ଇଟା ଆମର୍ ଷ୍ଟେସନର ଆଡମିନିଷ୍ଟ୍ରେଟିଭ ବିଲ୍ଡିଂଟା। ଆପଣମାନେ ସମସ୍ତେ ଜାଣିଥିବେ ଯେ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ଆମର୍ ଯେନ୍ ପ୍ରୋଜେକ୍ଟଟା ଅଛେ, ଡ୍ରିମ୍ ପ୍ରୋଜେକ୍ଟଟା ଅଛେ, ତାର୍ ଲେନ୍ଥ ହଉଛେ, ଟୋଟାଲ ଲେନ୍ଥ ହଉଛେ ଆପ୍ରୋକ୍ସିମେଟଲି 300 କିଲୋମିଟର୍ସ। ଆର୍ ସେଥିର୍ ଭିତରୁ ବଲାଙ୍ଗୀରରୁ ସୋନପୁର ତକ୍ 47 କିଲୋମିଟର, ଆଉ ଦେନ୍ ଝାରମୁଣ୍ଡା ତକ୍ ସୋନପୁର ଯେନ୍ଟା କି 22-25 କିଲୋମିଟର ପାଖାପାଖି ହେବା, ସେତ୍କି ଦୂର ତକ୍ ଅଲମୋଷ୍ଟ ସବୁ କାମ କମ୍ପ୍ଲିଟ୍ ହେଲାନ। ଦେଖୁନ୍ କେତେ ବଢ଼ିଆ ପରିବେଶରେ ଏଟା ବନିଛେ ରେଲୱେ ଷ୍ଟେସନଟା। ଆମର୍ ୱାଟର ପଏଣ୍ଟ ମାନେ ବି ସବୁ ବଢ଼ିଆ ଅଛେ, ସବୁ ଠିକ୍ ଠାକ୍ ଚାଲିଛେ। ଆଉ ଇ ଜାଗାରୁ ତାପରେ ନେକ୍ସଟ ଡେଷ୍ଟିନେସନ୍ ହଉଛେ ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ର ଇ ସାଇଡ୍ ଆମର୍ ବୌଦ୍ଧ ଅଛେ। ବୌଦ୍ଧ ଆଉ ଜଷ୍ଟ କିଛି କିଲୋମିଟର ପରେ ସାଲୁଙ୍କି ନଦୀ ଅଛେ, ମାନେ 5-6 କିଲୋମିଟର ହେଇଯିବା, 5-6 କିଲୋମିଟର ପରେ ଅଛେ। ଆଉ ବହୁତ ଆମର୍ ଭିଉଅର୍ସ ମାନେ ରିକ୍ୱେଷ୍ଟ କରୁଛନ୍ ଯେ ସାଲୁଙ୍କି ନଦୀର ବ୍ରିଜ୍ କାମ ଟିକେ ଦେଖାବାର୍ ଲାଗି, କିନ୍ତୁ ଆପଣମାନଙ୍କୁ ମୁଇଁ କ୍ଷମା ମାଗୁଛେଁ, କାରଣ ସେ ଜାଗାକେ ପହଞ୍ଚିବାର୍ ବହୁତ ମୁସ୍କିଲ। ଦେଖୁନ୍, ରାସ୍ତା ମାନେ ଏକ୍ଜାକ୍ଟଲି ଏନ୍ତା ହେଇଛେ, ଯେନ୍ ରାସ୍ତାରେ ଆମେ ଯାଆସ କରୁଛୁଁ ବର୍ତ୍ତମାନ ରେଲୱେ ଷ୍ଟେସନ୍, ରେଲୱେ ଲାଇନ୍ର ପାଖାପାଖି ଏରିଆରେ ଟୋଟାଲ ପୁରା ସବୁ ସାଇଡ଼୍ରେ ରାସ୍ତା ମାନେ ଏନ୍ତା ଖରାପ ହେଇଛେ। ଆଉ ଟିକେ ଭିଡ଼ ହଉଛେ ଯାଆସ କରବାର୍ ଲାଗି। ଆଉ ଆପଣମାନଙ୍କୁ ବି କମିଟମେଣ୍ଟ କରୁଛେଁ, ଯେତେବେଲେ ବି ପାଗ ଭଲ୍ ରହେବା, ରାସ୍ତାଘାଟ ସୁଧରିଲା ପରେ ଆପଣମାନଙ୍କୁ ଜରୁର ଦେଖାମି। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।